ଟିଭି ଖରାପ୍ ହେଲା ଯେ ଚଲିଯିବା, ବାକି ଲୋକ୍ ହେନ୍ତା କିଛି ନି ହେଲେ ଯେ ଭଲ୍ କଥା ଏ। ନି ହେଲେ ଆମର୍ ତ ଆଉ ଜିନ୍ଦଗି ଝାଣ୍ଡ ହେଇଯାଇଥିତା। ଆଉ ହାଏ ଗାଇସ୍, କେନ୍ତା ଅଛ ତୁମେମାନେ? ଆଶା କରୁଛେଁ ଭଲ୍ ଥିବ, ମୁଇଁ ବି ଭଲ୍ ଅଛେଁ। ତ ହସ୍ପିଟାଲନୁ ପଲେଇ ଆସ୍ଲି ନେଇକିରା ମୋର୍ ବାପାକେ। କାଏଲ୍ ଆସ୍ଲୁ 4 ବଜେ ଆଡ଼େ ପହଞ୍ଚିଲୁ ଘର୍। ଆମ୍ବୁଲାନ୍ସଟା ଆନି ଛାଡ଼ିଥିଲା ଘର୍ ତକ୍। ସକାଲେ ଉଠଲି ଆଉ ଇଟା ଖେତ୍ ଆଡ଼େ ପଲେଇ ଆସିଛେଁ। ସବୁ ତ ଠିକ୍ ଠାକ୍ ଅଛେ ଖେତ୍‌ରା ସବୁ। ପାଏନ୍ ଆସିକିରା ବି ଅଧା ଗୁରା କେନ୍ କେନ୍ ଜାଗାଥି ଭଙ୍ଗେଇ ଦେଇଛେ, ହେଟା କେବେ ଗୁଟେ ଆସିକିରା ଛେକିଦେବି। କେବେ କହେଲେ ଇ ଆଏଜ୍ କାଏଲ୍ ଭିତରେ ନ ଛେକିଦେବି। ଆଉ ଦେଖୁଥିବ କେନ୍ ପ୍ରକାର ୟୁଜ୍ ଅଛେ ପୁରା ଶାଗୁଆ, ଆଉ ଇ ବନ୍ଧଟା ବି ଭରି ଯାଇଛେ ଆମର, ଦେଖୁଛ ପୁରା ଫୁଲ୍ ହେଇଯାଇଛେ। ଆଗର୍ ଭିଡ଼ିଓରେ ବି ଦେଖିଥିବ କି କେତେ କମ୍ ଥିଲା ପାଏନ୍ଟା, ବାକି ଏଥର ପୁରା ଫୁଲ୍ ହେଇଛେ। ତ ଚାଲ, ପଛ୍ କ୍ୟାମେରା ଥି ତମକୁ ମାନକୁ ଦେଖଉଛେ, କାଏଁ କି ମୁଇଁ ଭିଡ଼ିଓ ବନାଲେ ଆଗ୍ କ୍ୟାମେରା ଥି ବନାସି, ଆଗ୍ ଦିଟା, ଆଉ ଯେନ୍ଟା ପଛ୍ ଦିର୍ ଭିଉଜ୍ ସବୁ ପଛ୍ କ୍ୟାମେରା ଥି ବନାସି ବେଲେ ହେଥିରେ ଟିକେ ଟିକେ ଡିଫରେନ୍ସ ବି ହଉଥିବା କ୍ୟାମେରା କ୍ୱାଲିଟି ଥି। ଦେଖୁଥିବ ପୁରା ତରାଖୁ ପୁରା ପାଏନ୍ ଭରି ଯାଇଛେ, ବେଶୀ ହେଲେ ଫଟାବା ଏନେ। ଯଦି ଟିକେ ଫଟାଲା ହେଲେ ଇନୁ ପାର୍ ହେଇଯିବା ଏଇଦି ଖେତ୍ ଆଡ଼େ। ଗଲା ବରଷ ତ ଏତିକିରା ଫଟେଇକିରା ଭାଗୁଥିଲା ପାଏନ୍, ତ ମାଛ୍ ସବୁ ଭାଗି ଯାଇଥିଲେ, ମାଛ୍ ଛଡ଼ା ହେଇଥିଲା ଗଲା ବରଷ। ଇ ବରଷ ତ ନି ଛାଡ଼ି, କାଏଁ ଛାଡ଼ବ, ଜଙ୍ଗଲ ତରା ଦି ଅଛେ, ଲୋକମାନେ ଆସତ ଆଉ ମାରି ଖାଇଦେସନ୍, ହେଥିରେ ନି ଛାଡ଼ି। ଆଉ ଏଇଟା ମୋର୍ ଝିଅ ମାନକର୍ ଖେତ୍ ହେଇଛେ, ତାକର୍ଟା ବି ଠିକ୍ ଠାକ୍ ଅଛେ, ବାକି ଏନେ ପାଏନ୍ ନି ବାନ୍ଧି ବେଲେ ଭାଗୁଛେ ପାଏନ୍। ତ ଦେଖତେ ଦେଖତେ ମୋର୍ ନଜରଟା ଇନେ ପଡ଼ିଗଲା, ଦେଖୁଥିବ ପାଏନ୍ ଭାଗୁଛେ, ବନ୍ଧର୍ ପାଏନ୍‌କେ ଫଟେଇ ଦେଇଛେ ଇଆଡ଼େ। ଯଦି ଇଟାକେ ନି ବାନ୍ଧଲେ ପୁରା ଫଟେଇ ଦେବା ବଡ଼ଟା ହୋଲ୍। ତ ବାନ୍ଧି ଦଉଁ ଚଲ ଗୁଡ଼େନ। ତ ଗୋଡ଼ ଥି ମାଡ଼ି ମୁଡ଼ା କରି ବାନ୍ଧିଦେଲି, ଏଖନ୍ ପାଏନ୍ ପାର୍ ନି ହେବାର୍। କେବେ ବି ରଫା ଧରିକି ଭଲସେ ଚେକା ଲଗେଇଥିଲେ ହେବା। ସରକାରୀ ବନ୍ଧ ଥି ବି ଦେଖୁଥିବ ପୁରା ଫୁଲ୍ ହେଇଯାଇଛେ ପାଏନ୍। ଖରା ମାସେ ବି ଏତ୍କି ପାଏନ୍ ଥିତା ହେଲେ ଗାଧି କାଜେ ଭଲ୍ ଲାଗ୍ତା, ଲେକିନ୍ ଖରା ମାସେ ପୁରା ତଲେ ପାଏନ୍‌କେ ପଲେଇ ଯାଇସି, ବେଶୀ ନି ଥାଏ ପାଏନ୍, ପୁରା କମ୍ ହେଇଯାଇସି ପାଏନ୍। ଆଉ ବର୍ଷା ମାସେ ଦେଖୁଥିବ କେନ୍ ହାଲତ୍ ହେସି ପେଣ୍ଟର। ଆଉ କଣ୍ଟା ବି ଦେଖ, ତମର୍ ଦି କମେଣ୍ଟ କରି ବତାବ, ଏନ୍ତା କଣ୍ଟା ଗୁରା ଲାଗ୍ସି କି ନି ଲାଗେ ଯେ। ଆମର୍ ତ ବହୁତ ଅଛେ ପାଏର୍ ପାଏର୍ ଗୁରା ଥି। ହସ୍ପିଟାଲନୁ 4-5 ଦିନ ବାଦେ ଆସ୍ଲୁ, ତ ଇଟା ବୁଲି ପଲେଇ ଆଇଥିଲି ସକାଲୁ। ସବୁଦିନ ଏନ୍ତା ଆଏସି ଝାଡ଼ା ବାଡ଼ା ଯେ, ବାକି ଇ ଦିନ ନି ଆସେ, ଆମର୍ ବନ୍ଦ ଦିନ ଆସେ, ଯେନ୍ତା କି ସେ କୁଆଁ ଆଡ଼େ ଯିସି ହଗି ମୁତି କାଏଁ। ଘରେ ସରକାରୀ ବାଲା ଲାଟ୍ରିନ୍ ବାଥରୁମ୍ ଅଛେ, ବାକି କିଏ ୟୁଜ୍ କରୁଛେ ସରକାରୀ ବାଲା? ଆଉ ତମେ ମାନେ ବି କମେଣ୍ଟ କରି ବତାବ, ସରକାର ଲାଟ୍ରିନ୍ ଥି ୟୁଜ୍ କରୁଛ କି ନି ଯେ? ଆମେ ତ ନି କରୁ, ସବୁ ବାହାରେ ନୁହେଁ ଆମର। ଦେଖୁଛ, ଲୋକମାନଙ୍କର ଇଟା ପୁରା ଫଟେଇ ଦେଇଛେ ପାଏନ୍, ବାକି ନିହା ବାନ୍ଧ ଦେଖଲେ ନ କି ନି କିଜାନ, ଯଦି ଦେଖବେ ବେଲେ ବାନ୍ଧିଦେବେ। ଆମରଟା ବି କେନ୍ କେନ୍ ଜାଗା ଫଟେଇ ଦେଇଛେ, 4-5 ଦିନ ତ ଖେତ୍ ଆଡ଼େ ନି ଯାଇ। ହସ୍ପିଟାଲନୁ ତ କାଏଲ୍ ଆସିଲି କାଣା ବୋଲି, ହେଥିର୍ ଆଜ୍ ସକାଲୁ ପଲେଇ ଯାଇଥିଲି। ଘର୍ ଆସ୍ଲା ବାଦେ ଖାଇ ପିଇ ପୁରା ଇଟା ବାହାରେ ଦି ପଲେଇ ଆସ୍ଲି, ବର୍ଷା ହେଉଥିଲା ତ ଏଖନ୍ ଛାଡ଼ଲା ଟିକେ। ଆଉ ଇଆଡ଼େ ଦେଖୁଥିବ, ଇ ବଡ଼ ଗଛଟା ଅଛି ଯେ, ଦେଖ ତାର୍ ପତର୍ ସବୁ ଝଡ଼ି ସରିଗଲାନ କେନ୍ ପ୍ରକାର। ଭିଡ଼ିଓଟା ଲାଷ୍ଟ ତକ୍ ଦେଖତେ ଯିବ, ତ ଆଗେ ଯାଇକରା ତମକୁ ଆମେ ବତାବି। ଆଉ ମୌସମ ବି ବହୁତ ଖରାପ ଅଛେ, ଯେନ୍ ପ୍ରକାର ମୌସମ ଅଛେ ନି କୁହ। ଦେଖୁଥିବ କେନ୍ ପ୍ରକାର ମୌସମ ପୁରା ଖରାପ ଅଛେ ଯେ, ସବୁଆଡ଼େ କଲା ହେଇଯାଇଛେ, ବର୍ଷା ଅଛେ ଟିକେ ଟିକେ ମନକେ ମନ। ଆଉ ଇଆଡ଼େ ଅଛି ମୋର୍ ଦଦା ଗୁଡ଼ା ଗୁଟେ ପାଏନ୍ ମାରୁଛେ। ଆଉ ସବୁଆଡ଼େ ଶାଗୁଆ ଶାଗୁଆ ଦିଶୁଛେ, କେତେ ବଢ଼ିଆ ନା। ଆମର୍ ଗାଁର ଭ୍ୟୁଜଟା ଦେଖୁଥିବ। ଇଆଡ଼େ ଚାର୍ ପାଞ୍ଚଟା ଗଲା କି, ହଁ, ବେଶୀ ହେଲେ 10-15ଟା ଘର୍ ଥିବା ଆମର୍ ଗାଁ ଥି। ଆଉ ଇନ ରାମ୍ ଅଛେ ଯେ ସଭିନ ଧ୍ୟାନ କରସନ୍ ଇନେ, କାଁ କହେବ। ଆଉ ଫଲିଥିଲା ଯେ ଲୋକମାନେ ମାଗି ମାଗି ସରେଇଦେଲେନ। ତ ଘରେ ବୋର୍ ଲାଗୁଥିଲା ତ ବାଇକ୍ ଥି ପଲେଇ ଆସିଲି ରେଙ୍ଗାଲି ଡ୍ୟାମ୍। ଦେଖୁଥିବ ରେଙ୍ଗାଲି ଡ୍ୟାମ୍ ଠାନେ ଇଟା ଅଛେ ମୁଇଁ। ଆଗ୍ କ୍ୟାମେରା ଥି ତ ଖାସ୍ ଜଣା ନି ପଡ଼ସି, ବାକି ପଛ୍ କ୍ୟାମେରା ଥି ଦେଖାବି ତମକୁ, ଚଲ। ଆଉ ଦେଖୁଥିବ, ଏଠି ଭ୍ୟୁଜ୍ କେନ୍ ପ୍ରକାର ଅଛି। ବର୍ଷା ଆସିଛେ ଏତ୍କି ଯେ ନି କହ, ପୁରା ଫୁଲ୍ ହେଇଯାଇଛେ, ଦେଖୁଥିବ। ପାଏନ୍ ହିଁ ପାଏନ୍। ଆଉ କେନାଲ୍‌କେ ବି ଛାଡ଼ିଛେ, ଦୁଇଟା କେନାଲ୍ ବି ଛାଡ଼ିଛେ। ଆଉ ହେଦି ଗୁଟେ କେନାଲ୍ ଅଛି, ହେଟା ବି ଛାଡ଼ା ହେଇଛେ ଲାଗୁଛେ। ତ ଗାଇସ୍, କେନ୍ ପ୍ରକାର ପାରା ପାଏନ୍ ଅଛି ଡ୍ୟାମ୍ ଥି, ପୁରା ଫୁଲ୍ ଅଛି ଦେଖ। ଖରା ମାସେ ପୁରା ଛାଡ଼ି ଦେଇଥିସି ବେଲେ ପୁରା ଅଣ୍ଟି ଯାଇଥିସି। ବାକି ବର୍ଷା ମାସ ଏଇଟା, ଯେନ୍ତା ବି ପାଏନ୍ ଥିବା। ଗେଟ୍ ଆଡ଼େ ଲୋକମାନେ ଅଛନ୍ ଲେଖେ ଲାଗୁଛେ, ଦିଶୁଛେ ତ ଲୋକମାନେ, ଦେଖୁଥିବ। ଆଉ ଘରେ ବି ସାଙ୍ଗମାନକେ ଖୁଜ୍ଲି, ବାକି ନି ପାଇଲି ଗାଁ ଥି। ସବୁ ପିଲାମାନେ କାମ୍ ବୁତା ଲାଗି ଏଖନ୍ ବିଜି ଅଛନ୍, ଆଉ କାହାର କାହାର ପହ୍ଲା ରୁପା ବି ନି ସରି ତ ସେମାନେ ପହ୍ଲା ରୁପା ଥି ବିଜି ଅଛନ୍। ତ ଏକଲା ନ ଆସିଛେଁ, କାଁ କର୍ମା, ଏକଲା ବୁଲି ବୁଲା କରା ଯିବି। ଆଉ ଘରେ ବି ତ ରହେଲେ ବୋର୍ ଲାଗ୍ସି, ଆଉ ନେଟୱାର୍କ ବି ଭଲ୍ ନି ଆସେ। ଆଉ ସତ୍ କଥା କହିଲେ ଆଜି ରିଚାର୍ଜ ବି ମୋର୍ ସରିଗଲା, ତ ଦୁକାନ୍‌କେ ଯାଇଥିଲି, ବାକି ସେ କହେଲା କି ରହ, ମୁଇଁ ଟିକେ ବିଜି ଅଛେଁ, ଘଣ୍ଟେ ବାଦେ ପରେ ରିଚାର୍ଜ କରିଦେବି କହେଲା। ବେଲେ ପଇସାକେ ଛାଡ଼ିଦେଲି, ଆଉ କାଁ କହେସତ୍ କି ଘଣ୍ଟେ ବାଦେ ରିଚାର୍ଜ କରିଦେବି କହେଲା, ଆଉ ନମ୍ବରକେ ବି ଛାଡ଼ି ରଖିଛେଁ। ସେ ରିଚାର୍ଜ କରିଦେବା, ଗାଁର ଦୁକାନ ଏ, ଯେନ୍ତା ବି ରିଚାର୍ଜ କରିଦେବା, ନି କରିଦେଲେ ବି ପାସେ ଅଛେ, ଯିଏକ୍ ଲାଗ୍ବା। ତ ଏଖନ୍ ରିଚାର୍ଜର ବି କିଛି ଜରୁରତ୍ ନି ନା, ହେନ୍ତା ତ କାହାରି ଫୋନ୍ ଫୁନା ବି ନି ଆସେ, କାଁ କର୍ମା ରିଚାର୍ଜ। ଏକ୍ଲା ଏତ୍କି ଆଏ ଯେ ଭିଡ଼ିଓ ଫିଡ଼ିଓ ଅପଲୋଡ଼ କର୍ବାର୍ ଲାଗି ଠିକ୍ ସୁବିଧା ଆଏସି। ଆଉ ତାକର୍ ଦୁକାନ ବି ବନୁଛେ ତ କାଏଲ୍ ଡାକିଛନ୍ କାମ୍ କରି କାଏଁ। ଆଉ କାମ୍ ବୁତା ବି ତ ନି କଲେ ନି ଚଲେ, ସେଥି ତ ଇ ଜିନ୍ଦଗି ଗୁଜାରା ହଉଛେ। ଆଉ ବାଇକ୍ ଥି ବି ହେଥିର୍ ଲାଗି ବୁଲି ବି ପାରୁଛୁଁ, ତେଲ୍ ଡାଲି ପାରୁଛୁଁ, ସବୁ କରି ପାରୁଛୁଁ, ଘର୍ ଚଲଉଛୁଁ। ମାନେ ସବୁ କାମ୍ ନି କଲେ କିଛି କରି ନି ପାର, ପଇସା କମା ଜିନ୍ଦଗି, ନାଇଁ ତ ଝାଣ୍ଡ ହୋ ଜାଏଗା, ଜୈସେ କହେସ ଯେ ହେନ୍ତା ଏ। ଯାହାର୍ ପଇସା ତାର୍ ଇଜ୍ଜତ୍ କହେସ ହେନ୍ତା ନୁହେଁ। ହେଥିର୍ ଲାଗି କାମ୍ ଆବସେଣ୍ଟ ନି କରବାର୍ କଥା, ବାକି ହସ୍ପିଟାଲରେ 5 ଦିନ୍ କେତେ ରହିଗଲି ବେଲେ ଭଲ୍ ନି ଲାଗୁଥିଲା, ତ ମୁଇଁ ଆଜ୍ ଆବସେଣ୍ଟ କରିଦେଇଛେଁ। ଦିନେ ଦିନେ ହେନ୍ତା ଛୁଟି ବି ହେଇଯିସି, ହେନ୍ତା ନି କି ସବୁଦିନ୍ କାମ୍ ରେଗୁଲାର ମିଲସି। ଯଦି କେନ୍ ଦିନେ ନି ମିଲଲେ ହେନ୍ତା ବୁଲିକି ପଲେଇ ଆଏସି ନିଲେ, ତ କାମ୍ ଥିନେ ବିଜି। ଆଉ ଇ ଗେଟ୍ଟା ଖୁଲା ଅଛେ, ଚାଲ ଭିତର୍ ଆଡ଼େ ଯାଉଁ। ଏକଲା ଅଛେଁ, ମତେ ଡର୍ ଡର୍ ଲାଗୁଛେ, ବାକି ରିକ୍ସ ହେ, ଫିର୍ ଭି ପଲେଇ ଯାଉଁ। ଯେନ୍ତା ଯେନ୍ତା ଭିତର୍ ଆଡ଼େ ଯାଉଛେଁ, ହେନ୍ତା ତ ମତେ ଛାତି ତ ଧକ୍ ଧକ୍ କରୁଛେ, କାଏଁଯେ ଏକଲା ବି ଅଛେଁ। ଆଉ ଗେଟ୍ଟା ଖଟ୍ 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 ବି ବାଜୁଛେ, ଆବାଜ୍ ବି ଶୁନୁଥିବା ତମକୁ କି। ଆଉ ପାଏନ୍ ବି ତଲେ ପୁରା ଫୁଲ୍ ଅଛେ, ନିକ ଦେଖ କେନ୍ ପ୍ରକାର ଅଛେ। ବର୍ଷା ବି ଆସୁଥିଲା ବାଟେ, ତ ଟିକେ ଟିକେ ବାଲ୍ ବି ଭିଜି ଯାଇଛେ, ଦେଖୁଥିବ। ଆଉ ଇଆଡ଼େ ସର୍ ସର୍ କରୁଛେ, ପାଏନ୍ ଯାଉଛେ ତ କେନାଲ୍ ଥି। ଓ ଗାଇସ୍, ଏତେ ଏତେ ଡର୍ ଲାଗୁଛେ ନି କହ। ପୁରା ଆଖରି କି ପଲେଇ ଆସ୍ଲି। ଗଲା ସେ। ଇନୁ ହେରି ଆଉ ନି ନା। ଆଉ ମଜା ଲାଗୁଛେ, ଲେକିନ୍ ଆଉ ଜଣେ ଦି ଜଣ ହେଲେ ଭଲ୍ ଲାଗିଥିତା, କାଏଁଯେ ଏକଲା ଟିକେ ମଜା ନି ଲାଗବାର୍। ଡର୍ ଡର୍ ବି ଲାଗୁଛେ, କାଏଁଯେ କି ପାଏନ୍ ବି ଅଛେ ଆଉ ଏକଲା ବି ଅଛେ। କାଁ କହେବି କୁହ। ଆଉ ତମେ ମାନେ ବି ଆସିଛ ହେଲେ କମେଣ୍ଟ କରିକି ବତାବ। ଆଉ ନି ଆସି ହେଲେ ଆସି ପକାବ, ସୁନ୍ଦରଗଡ଼ ଡିଷ୍ଟ୍ରିକ୍ଟ ପଡ଼୍ସି ରେଙ୍ଗାଲି ଡ୍ୟାମ୍। ସୋଡ଼େଗା ପାସେ। ସବଡେଗାନୁ ହେଇଯାଉଥିବା 6 ୟା 7 କିଲୋମିଟର ହେଇଯାଉଥିବା ଲେଖେ ଲାଗ୍ସି। ବାକି ମୁଇଁ ବି ଭଲସେ ନି ଜାନି, କାଁ କହେବି। ଆଉ କିଏ କିଏ ବି ଆସିଛ, କମେଣ୍ଟ କରିକି ବତାବ କି ଆମେ ଯାଇଛୁଁ ଆଉ ଦେଖିଛୁଁ। ରେଙ୍ଗାଲି ଡ୍ୟାମ୍ର ଭିଡ଼ିଓଟା ମୁଇଁ ଫାଷ୍ଟ ହିଁ ଅପଲୋଡ଼ କରିଥିଲି, ଫାଷ୍ଟ ବ୍ଲଗ୍ ଥିନ, ବାକି କାଁ କି କପିରାଇଟ୍ କ୍ଲେମ୍ ଆସ୍ଲା ତ ମୁଇଁ ଡିଲିଟ୍ କରିଦେଲି, କାଏଁଯେ କି ଭଲ୍ ନି ଲାଗ୍ଲା। ପହିଲ୍ ଭିଡ଼ିଓଟା ନ କପିରାଇଟ୍ କ୍ଲେମ୍ ଆସ୍ଲା ତ ମତେ ଭଲ୍ ନି ଲାଗ୍ଲା, ସେଥିର୍ଲାଗି ଡିଲିଟ୍ କରିଦେଲି। ତ ଇନେ ଏତ୍କି ଟାଇମ୍ ୱେଷ୍ଟ କରୁଁ, ଚલો ହେଦି ଆଗ୍ ଆଡ଼େ ଯାଉଁ। ମୋକେ କାଏଁଯେ କି ଏକ୍ଲା ଏକ୍ଲା ଡର୍ ଡର୍ ଲାଗୁଛେ ତ ହେଦି ଯାଉଁ। କାଏଁଯେ କି ଘୁଡ଼ା ଥିଲେ ଯେନ୍ଟା ସାହସ୍ ପୁର୍ସି, ଏକ୍ଲା ଥିଲେ ଟିକେ ହେତ୍କି ସାହସ୍ ନି ପୁରେ। ବାକି ହେତ୍କି ତ ଡର୍ ନି ଲାଗ୍ବାର୍, ଟିକେ ଟିକେ ଡର୍ ଲାଗୁଛେ। ତ ତଲ୍ ଆଡ଼େ ଯାଉଁ, କାଏଁଯେ କି ଟିକେ ଧୁଇ ହେଇଯାଉଁ, କାଏଁଯେ କି ଗୋଡ଼ ଗା ଟିକେ କାଦୋ କାଦୋ ହେଇଯାଇଛେ, କାଦୋ ରାସ୍ତା ଆସ୍ଲି ତ। କାଏଁଯେ କି ପିଚୁ ରୋଡ଼ ଛାଡ଼ବା ଆଉ ଟିକେ ହେଠାନେ କାଦୋ ପଡ଼୍ସି ତ ମୁଇଁ କାଦୋ କାଦୋ ହେଇଯାଇଛେ ଗୋଡ଼ଟା, ଧୁଇ ହେଇଯାଉଁ। ଆଉ ଏତ୍କି ଦୂର୍ ଆସିଛୁଁ, ପାଏନ୍ କେ ହେଲେ ଛୁଇଁ ଦଉଁ ଟିକେ କାହିଁ ଭଲ୍ ହେଲେ ଲାଗ୍ବା। ଗାଧଲେ ଭଲ୍ ଲାଗ୍ବା, ଲେକିନ୍ ଏତ୍କି ପାଏନ୍ ଅଛେ ପୁରା ନି କେନ୍ ମଜା ଲାଗ୍ବା ଯେ। ଆଉ ଇଆଡ଼େ ଅଛେ ମୋର୍ ବାଇକ୍, ତ ଚାଲ ରିଲ୍ସ ଗୁଟେ ବନଉଁ, ଯେନ୍ଟା କି ଇନଷ୍ଟାଗ୍ରାମ୍ ଥି ଅପଲୋଡ଼ କରବାର୍ କାଏଁ ଯେ। ଆଉ ଇନଷ୍ଟାଗ୍ରାମ୍ ଯଦି ଥି ଫଲୋ ନି କରି ହେଲେ ଫଲୋ କରିଦେବ, SNGRS 200। Reels ବନେଇ ସାରିଦେଲି, ରିଲ୍ସ ଗୁରା ସବୁ ଇନଷ୍ଟାଗ୍ରାମ୍, ୟୁଟ୍ୟୁବ୍ ଥି ବି ଅପଲୋଡ଼ ହେସି। ତ ଚାଲ ଇନେ ସବୁ ବୁଲି ବୁଲା ସାରିଦେଲି, ଯେତେ ଜାଗା ଥିଲା ଦେଖିଦେଲି। ଆଉ କଲା କରୁଛେ, ସବୁଆଡ଼େ ଦେଖୁଥିବ, ବର୍ଷା ହେବାର୍ ଲେଖେ ଲାଗୁଛେ। ତ ଯେନ୍ଟା ଟିକେ ଟିକେ ଭିନ୍ତେ ଭିନ୍ତେ ଆସିଲି, ବାକି ଚଲିଗଲା, ବାକି ବେଶୀ ନି ଆସବାର୍ କଥା ହେଲମେଟ୍ ବି ନି ଧରି। ମୁଇଁ କାଏଁଯେ କି ହେନ୍ତା ଗେଟଅପ୍ ଥି ନ ଆଇଛେଁ, ଗାଁ ଥି ଯେନ୍ତା ଗେଟଅପ୍ ଥି ବୁଲସି ହେନ୍ତା ନ ଏଠି ଆଇଛେଁ, ତ ହେଲମେଟ୍ ବି ନି ଧରି। ତ ଚାଲ ଯାଉଁ ଗେଟ୍ ଆଡ଼େ। ଆଉ ରିଚାର୍ଜଟା କରିଦେଲା ଲେଖେ ଲାଗୁଛେ, SMSଟା ଏଖନ୍ ଆସ୍ଲା। ତ ଚାଲ ସେ ମୁଡ଼ିକି ଗେଟ୍ ଆଡ଼େ ଯାଉଛେଁ, ଲୋକମାନେ ଗୁହେର୍ ଅଛନ୍ ଲେଖେ ଲାଗୁଛେ ହେତି। ଆଉ ରାସ୍ତା ଟିକେ ଏନେ ପିଚୁ ନି ପକେଇ ତ ଭଲ୍ ନି ଲାଗବାର୍, ଖେଚେଡ଼ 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 ଆୱାଜ ବି ହଉଛେ ଗାଡ଼ି ଦେଖ ବେଶୀ। ଆଉ ଇଆଡ଼େ ପାଏନ୍ ଅଛେ, ଏତେ ବଢ଼ିଆ ଲାଗୁଛେ ଯେ ନି ଘର୍ ଯିବାର୍ ଲାଗି ମନ୍ ନି ଲାଗବାର୍, ଲେକିନ୍ କାଁ କରବ, ଇନେ ରହେଲେ ବି ତ ନି ହୁଏ। ନିଜର୍ ଗାଁ ଥି ଯେନ୍ତା ଭଲ୍ ଲାଗ୍ସି, ଇନେ ଭଲ୍ ନି ଲାଗେ। ଆଉ ସତ୍ କହେଲେ ତ ହସ୍ପିଟାଲରେ ମୁଇଁ ଏତେ ବୋର୍ ହେଇଯାଇଥିଲି ଯେ ନି କହ, କେବେ ହସ୍ପିଟାଲର ଦିନ୍ ହେନ୍ତା ନି କାଟିଥାଇ, ବାକି 4-5 ଦିନ୍ ରହିଗଲି ଯେ ତ ମତେ ଭାଇରସ୍ ବି ହେଇଯାଇଥିଲା ଲେଖେ ଲାଗୁଥିଲା। ଆଉ ଇଆଡ଼େ ଜାଲ୍ ଖେଲେଛନ୍ ଲେଖେ ଲାଗୁଛେ, ଧୋବ୍ ଧୋବ୍ଟା କୁଇ ମାନେ ଦେଇଛନ୍, ଜନା ପଡୁଥିବା କି ନି ପଡୁଥିବା ଯେ କହି ନି ପାରେ। ବାକି ଗାଡ଼ି ଗୁଟେ ହାତେ ଚଲଉଛେଁ ତ ତମକୁ ମାନକେ ଜୁମ୍ କରିକି ଏବେ ଦେଖେଇ ନି ପାରେ। ଫାଇନାଲି ଗେଟ୍ ଆଡ଼େ ପଲେଇ ଆଇଲି, ଦେଖୁଥିବ ପୁରା ପାଏନ୍ କେନ୍ ପ୍ରକାର, ଗେଟ୍ ବି ପୁରା ଫୁଲ୍ ଅଛେ। ତ ଚାଲ ଦେଖୁଁ, ଆଉ ପାଏନ୍ ବି ଟିପି ଟିପି କଲାନ ତ ଭାଗି ଲାଗ୍ବା ଘର୍। ଦେଖି ପାରୁଥିବ ଗାଇସ୍, ଆଉ ଟିକେ ହେଲେ ପୁରା ବାହାରି ଯିବା ପାଏନ୍। ବାକି ବାହାରବାର୍ ତ କଣ ନି କର, ଛାଡ଼ି ଦେସ ଲେଖେ ଲାଗୁଛେ। ଗେଟ୍ଟା ତ ଖୁଲା ଅଛେ, ସେ ଡ୍ରେନ୍ ଯେନ୍ଟା ନଲା କେନାଲ୍ କହେସନ୍, ସେଟା ଛାଡ଼ିଛେ। ଆଉ ହିଆଡ଼େ ଲୋକମାନେ ମାଛ୍ ମାରୁଛନ୍, ଭଲେ ପାଏନ୍ ଛାନ୍ଲା କରୁଛନ୍। ମସ୍ତ ଜଣା ନି ପଡୁଥିବା ଦେଖ। ଇନେ ତ ଦୁଇଟା କି ଚାରିଟା ଲୋକ୍ ଅଛନ୍, ବାକି ତଲ୍ ଦି ବହୁତ୍ ମାରୁଛନ୍। ତ ଚାଲ ହେ ଫାଲ୍ ଦି ଯାଉଁ, ଦେଖ। ଆଉ କେବେ ବି ତମେ ମାନେ ନି ଆସିଲେ ଆସବ ଥରେ କାହିଁ ବୁଲି ବୁଲା ଯିବ। ବାନ୍ଧଲିଆ ଡ୍ୟାମ୍ ତ ଘୁରି ଦିସ ତମେ ମାନେ। ଦେଖ ଇ ସାଇଡ୍ କେନ୍ତା ଲୋକ୍ ଅଛନ୍, ଇନେ ବି ଅଛନ୍, ସିଆଡ଼େ ବି ଅଛନ୍। ଆଉ ଇ ଜାଗା ଥି ବି ଅଛନ୍, ବାକି ଜଣା ନି ପଡ଼ବାର୍। ଖୁବ୍ ଅଛନ୍। ଏତେ ଲୋକ୍ ଅଛନ୍ ଯେ ନି କହ, ଦିମାଗ କାମ ନି। ସବୁ ମାଛ୍ କେ ମାରି ଖାଇଦେବେ ଲାଗୁଛେ। ତ ଚାଲ ବାନ୍ଧ ବି ଆଉଛେ ଟିକେ ଟିକେ, ଜଣା ନି ପଡୁଥିବା। ଲୋକ୍ ଛତା ଧରି ଧରି ବୁଲୁଛନ୍, ମୁଇଁ ତ ଛତା ନି ଧରି। ଭିଜତେ ଯିଏ ଲାଗ୍ବା। ମୋବାଇଲ୍ ତ ନି ଭିଜେ, ତାର୍ ଲାଗି ଯୁଗାଡ଼ ଧରିଛେ। ତ ଚାଲ ଇନୁ ବାହାରୁ। ଆଉ ଏମାନେ ହେଲେ ବି ବର୍ଷା ଥି ମଜା ନଉଛନ୍ ଆଉ। ମାଛ୍ ଧରୁଛନ୍ ଦେଖ ଲାଗୁଛେ। ଗୁଟିଏ ଗଲା ଜାଲ୍ ଧରିଛେ, ଦେଖ ଲୋକ୍ ଅଛେ। ଦୁନୁ ଭଲ୍ ଜଣା ପଡୁଛେ, ଲୋକ୍ ଗୁରା କେତେ ଅଛେ ଦେଖ। ଇ ଜାଗା ଥି ଦେଖ କେତେ ଅଛେ, ଗାଡ଼ି କେତେ ଖାଡ଼ା କରିଛେ, ଆଉ କେତେ ଲୋକ୍ ଆଇଛେ, ତ ମାଛ୍ ମାରୁଛେ ଦେଖ। ଇଆଡ଼େ ଏଖନ୍ ବର୍ଷା ପାଇଛେ ନା, ବେଲେ ମାଛ୍ ଗୁରା ବହୁତ୍ ଆଉଛେ, ସେଥିର୍ଲାଗି ମାରୁଛେ, ଏତେ ମାରୁଛେ, ଏତେ ଲୋକ୍ ଅଛେ ଯେ ନି କହ, ସବୁ ମାଛ୍ ସବୁ ସରିଯିବା ଲେଖେ ଲାଗୁଛେ। ଫିର୍ ବି ନଲା ଥି ମାଛ୍ ଗୁରା ବାହାରୁଛନ୍। ଇ ନଲା କେ ବି ବନ୍ଦ ନି କରି, ଇଟା ବି ଖୁଲା ଅଛେ, ଦୁଇଟା ଖୁଲା ଅଛେ। ଯାହାକେ ଦେଖ ପୁରା ମୁନା ଧରିଛେ ତ ମାଛ୍। ଖୁବ୍ ଲେଖେ ମାରିଛେ ଲେଖେ ଲାଗୁଛେ, ସକାଲୁ ଆଇଥିବେ ସବୁ ଇଟା ମାରି କାଜି। ତ ଇନୁ ବାହାରୁ ଯିମୁ, ଟିକେ ଟିକେ ପାଏନ୍ ବି ଆଉଛେ, ବେଶୀ ଭିଜିଲେ ବି ଭଲ୍ ନି ଲାଗେ। ଟିକେ ଟିକେ ପାଏନ୍ ଆଉଛେ, ଆଗେ ଖୁବ୍ ଆସ୍ବା ଲେଖେ ଲାଗୁଛେ, ପୁରା କଲା କରିଦେଇଛେ ଆକାଶେ। ତ ଚલો ଭାଗୁଁ ଇନୁ ସ୍ପିଡ୍ ଥି ଟିକେ। ତ ଆମର୍ ଗାଁର ଫିଲ୍ଡ ଘୁଚି କରି ଦେଖୁଥିବ, ଇଆଡ଼େ ଅଛେ ଫିଲ୍ଡ, ବାକି ମୁଇଁ ଟିକେ ତଲ୍ ଆଡ଼େ ଆସୁଛେ, ଯେନ୍ତି କି ପାଏନ୍ ଅଛେ ହେବି, କାହିଁକି ଝାଡ଼ା ଟିକେ ଲାଗୁଥିଲା, ତ ଏଇଠି କରି ପକାଲି ତ ଝାଡ଼ା। ଆଉ ବାଇକ୍ ଇନେ ଖାଡ଼ା କରିଛେ। ଆଉ ତମକୁ ମାନକୁ ଭିଡ଼ିଓର ଲାଷ୍ଟରେ ବତାବି କହିଥିଲି, ସେଟା ଏଇଟା କି ଗଛଟା ହେନ୍ତା ହି ନି ମରି, କାଏଁଯେ ଆମର୍ ଘରର ଆଖେପାଖେ ଗଛ୍ କହିଲେ ହେଟା ବଡ଼୍ ସେ ଡେଙ୍ଗା, ତ ବିଜଲି ମାରିଛେ, ସେଥିଲାଗି ମରିଯାଇଛେ। ଆଉ ଆମର୍ ଘର୍ ଆଡ଼େ ବି ଯେତେ ଟିଭି ଥିଲା, ଟିଭି, ତାର୍ କର୍ଡ଼, ସେଟର୍ ବକ୍ସ ସବୁ ପାର୍ ହେଇଗଲା। ହେ ପ୍ରୋବ୍ଲେମଟା ରହେବା ଦିନେ ହେଇଥିଲା, ହେଲେ ରହେବା ଦିନେ ମେଡ଼ିକାଲ ନେଲୁ, ତାପରେ ଡକ୍ଟର କହେଲା କି ହେନ୍ତା କିଛି ନି ହେଇ, ମେଡ଼ିସିନ ଲେଖି ଦଉଛେ, ମେଡ଼ିସିନ ନେଇଯିବ, ସବୁ ଠିକ୍ ହେଇଯିବା କହିଲେ। ତ ମେଡ଼ିସିନ ନେଇକିରା ଘର୍ ପଲେଇ ଆଇଲୁ। ଆଉ ସୋମବାର ଦିନେ ବୋଲବମ୍ ଯାଇଥିଲୁ, ଆଜି ଭ୍ଲଗ୍ ବନେଇଛେ ହେନ୍ତା ଇହାଁ ତିହାଁ କରିକିରା, କାହିଁକି ମୋବାଇଲ ବି ନି ଥାଇ, ଲାଇଟିଂ ଦ୍ୱାରା ସବୁ ଲାଇନ୍ ବି କାଟି ଦେଇଥିଲେ, କାଣା କି ଲାଇନ୍ ବି ନି ଥାଇ। ତ ହେନ୍ତା ଗାଡ଼ି ଗୁଡ଼ା ଥି ଚାର୍ଜ ବସେଇ ବୁସା କରା ହେଇଯାଇଥିଲା 40% ଲେଖେ, ଲେକିନ୍ ଭିଡ଼ିଓଟେ ଏଡ଼ିଟିଂ କରି ନି ପାରଲି, କାହିଁକି ମୁଇଁ ଗଲି ରାୟଗଡ଼, ଛତିଶଗଡ଼ର, ହେନେ ଚାର୍ଜ ବସାଲି ଡାଇରେକ୍ଟ, ତ ତୁମକୁ ମାନଙ୍କୁ ଭିଡ଼ିଓଟା ବି ଦେଇ ନି ପାରଲି। ହେତ୍କି ଦିନ ଲାଗି ସରି। ଆଉ କାଇଁ କହେବି, ମୋର୍ ଦିଦିକେ ବି ଭଲ୍ ଭଲ୍ ତ ବଚିଗଲେ, କେହି କିଛି ହେନ୍ତା ନି ହେଇ। ଟିଭି ଖରାପ୍ ହେଲା ଯେ ଚଲିଯିବା, ବାକି ଲୋକ୍ ହେନ୍ତା କିଛି ନି ହେଲେ ଯେ ଭଲ୍ କଥା ହେ। ହେଲେ ଆମର୍ ତ ଆଉ ଜିନ୍ଦଗି ଜାନ୍ ଦେଇଥିଲା। ଆଉ ବାପାକେ ବି ନେଇଥିଲୁ ହସ୍ପିଟାଲ, ତ ସେମାନେ ବି ଏଖନ୍ ଠିକ୍ ଠାକ୍ ଟିକେ ଅଛନ୍। ସେ ଲାଗି ତମକୁ ଭିଡ଼ିଓ ଲାଷ୍ଟ ତକ୍ ଦେଖିଯିବ ଆଉ ଲାଷ୍ଟ ବତାବି କହିଲି। ଆଉ ମୌସମ ବି ଚଲା କଲା କରୁଛେ, ଦେଖୁଥିବ ଇଆଡ଼େ। ତ ଭିଡ଼ିଓଟା ଆଜ୍ ଏତ୍କି ହି, ଭିଡ଼ିଓ ଲମ୍ବା ବି ହେଇଗଲାନ। ଯଦି ତମକୁ ମାନଙ୍କୁ ଭିଡ଼ିଓଟା ଭଲ୍ ଲାଗଲା, ଲାଇକ୍, ସେୟାର, କମେଣ୍ଟ, ସବସ୍କ୍ରାଇବ୍ କରିଦେବ। मिलते हैं नेक्स्ट वीडियो में।